ଗୋ ଛୁଏ, ଛେରଛେରା ମାଗିଛ? ଛେରଛେରା ଯେ କାଁ କାଣା ନେସ? ଧାନ, ଚଉଲ, ପିଠା, ପଣା, ପଇସା। ହଁ, ଏତେ ଶୁନ ତ, ଛେରଛେରା ମାଗିଛନ୍ ଛୁଆମାନେ, ଦିଅ ଏମାନକୁ ଧାନ ଧୁନି ଜାଣା ହେଲେ। ଏବେ ଖାଲି ଛେରଛେରା ମାଗବ ନା। ନେ ନାଚ ନା, ନାଚ ନା, ମୁଁ ଟିକେ ଦେଖିମୁ। ବାହାର କର ଯେ ପିଲେ, ନାଚ ରେଡି। ତମର ନା ବି ଛୁଆ ଥିଲେ ଏନ୍ତା ନା, ଛୁଆ ଥିଲା ବେଲେ ନାଚୁଥିଲ ଗୋ, ମାଗି ଯାଉଥିଲ ଛେରଛେରା, ବୁଝିଲ? ଏ ଦାଦା, ଛେରଛେରା ଦିଅ ଦାଦା। ତୁଇ ବି ଛେରଛେରା ମାଗୁଛୁ ଏବେ? ହଁ ଦାଦା, ଶୁଣିଛେ। ତୁଇ ନାଟପାଟି ଯାଇଥିଲୁ କାଏଁ? ହଁ, କେତାପାଲି। କେତାପାଲି? ହଁ। ଇ ଛତିଶଗଡ଼ ତ? ହଁ, ଛତିଶଗଡ଼। ବନେ କମାନି ହେଲା? ହଁ, କମାନି ହେଇଛେ ମା। ହଁ, ହଁ, ହଁ। ହଁ, ଠିକ୍ ଅଛି। ତୁଇ କେଉଁ ମାଗଲୁ ନା ଏଇଟା? ଇ ଗୋସା ତ ମାଗିଛେଁ ଦାଦା। କାଁ କାଣା ନଉଛୁ? ପିଠା, ମରା, ଚା, ପକଡ଼ି, ଆଉ ଧାନ, ଚଉଲ, ସବୁ ଦେବା। ସବୁ ନଉଛୁ? ହଁ। ଚାନ୍ଦିନୀ ବେଟା? ହଁ, ହଁ। ଚାନ୍ଦିନୀ ମା, ଦେ ତ ପିଠା ପନା ଦେ ବାବୁକେ। ଆର୍ ତମର ସିଜନ ଇଟା ହେଲା ନା କାଏଁ? ସିଜନ। କେବେ ସେ ଯିବୁ? ହଁ, ବସ୍ ଯିମୁ। ଯିବୁ? ହଁ। ଏ ଶୁନ୍ ନ, ହଁ। ଗୀତ ଗୁଟା ଗୁଟେ ଗାଏତୁ ବୋଲେ ସିନା ନାଟପାଟି ଥି ଅଛୁ ବାବୁ। ହଁ, ଗାଏବି ଯେ। ଗା ନ ଗୀତ ଗୁଟେ ଗା। ହଁ, ହଁ। ଧୀରେ ଧୀରେ ଗାଡ଼ି ଚଲା, ଧୀରେ ଧୀରେ ଗାଡ଼ି ଚଲା, ଆଗୋ ଡବଲ ପିଲା, ଧୀରେ ଧୀରେ ଗାଡ଼ି ଚଲା, ଆଗୋ ଡବଲ ପିଲା, ଆଗୋ ଡବଲ ପିଲା। ମନେ କହୁଛୁ ଗୀତ ବୋ? ନାଟପାଟି ଥି ନା କମେଇ ନଉଥିବୁ। ହଁ, ଦେଖ। ହଁ, ବାବୁ, ଦେ ଛେଚରା। ହଁ, ଦେମା ଭାଇ। ହଁ, ଦେ ଭାଇରା। ଗାନା ଗୁନି ପଦେ କହ ନ ବୋ, ତମେ ତ ନଚା ଡେଗା ନି କରବାର୍। ହଁ ଭାଇରା, ପାରେ ନାଚୁ ଭାଇରା। ନି ନାଚେ ନ ବୋ, ତମେ ନାଚ, ଭଜ, ଭଜ ନାଚ। ହଁ ଭାଇରା, ପାରେ ରେ ଭାଇ। ଭଜ। ଛେର୍, ଛେର୍, ଛେରା। ଏ ଛୁଆମାନେ, ଯ ଭିତରକେ ଯ, ମତୁଆଲ ମାନେ ଆସୁଛନ୍। ଯ, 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 ଯ। ନି ବାହାରବ, ହେଁ? ଦାଦା, ଜୁହାର ବୋ। ଜୁହାର ବୋ, ଦାଦା। କେନ୍ ଆଡ଼େ ବୋ? ସକାଲେ ଏଟା ଝୁଲି ଝୁଲି ହଉଛ ଯେ? ମଦ ମୁଦା ପିଇଛୁ କାଁ ବୋ ଦାଦା? ତୋର ସୋର୍ ସୁତର ନାଇଁ ନ କେଁ? ଆଜ୍ ଫୁସଫୁନିଆ ପରେ ବୋ। ଦେଖ ତ, କାଇଁ ଏ ଜରି ପଜରୁଛି? ଛେରଛେରା ମାଗବ ଦାଦା, ଦେ, ଛେରଛେରା ଦେ। ଛେରଛେରା ନେବ? କାଁଥିରେ ଛେରଛେରା ଖର୍ଚ୍ଚ ଦେମି ତମକୁ? କାଣା କରବ ତମେ? ତୁଇ କଟକିଆ ହୋ କେଁ ବୋ ଦାଦା? ଛେରଛେରା ବଏଲେ ନାଇଁ ଜାନୁ ଯେ? ଦେଖ ତ, କଟକିଆ ଘର ଭାଇ କହୁଛି ଇଏ। ବୋଲେ ଛେରଛେରା ମାଗି ଆଇଛ ଯେ, ଛେରଛେରା କେନ୍ତା ମାଗସନ୍? ଗାନା ଗାଏତ, ବଜା ବଜାତ, ନାଚତ, ଛେରଛେରା ମାଗତ। ଗାଏମା ଗାନାଟେ। ଛାଡ଼ ଗୁଟେ। ଛାଡ଼ମି? ଛାଡ଼। ए दोस्ती हम नहीं छोड़ेंगे। ସମ୍ବଲପୁରୀ ଗାମୁ କେଁ? ସମ୍ବଲପୁରୀ ଗାମା? ଗାଅ ଗୁଟେ। କାଁ ଗାନା ଗାଇମି ବୋ? ରୁକୁସୁନାଟା ଗା ତ। ରୁକୁସୁନା? ଅଧା ରାତି ଠେଙ୍ଗା ଧରି ଆ, ଆ, ଆ। ଲୁଙ୍ଗି ଟେକି ନାଚି ପକାମି। ଶୁନ୍, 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 ଶୁନ୍। କେନ୍ଟା? କଲେ କଲେ କରି। କଲେ କଲେ କରି। କଲେ କଲେ କରି। କଲେ କଲେ କରି, କଲେ କଲେ କରି, କଲେ କଲେ। ଏ ଦଦା, କଲେ କଲେ। ହେଲା କି ନି? ତୁମ୍ ପଡ଼ବ? କାଁଟା ଧନ୍ଦା ଲଗେଇଛ ଏଇଟା? ମଦ ପିଇଛ, ରକମ୍ କରୁଛ। ପଲ ଇନୁ ଜଲଦି। ତୁଇ ଛେଲଛେରା ନେ ଦୋ କେଁ? ତୁଇ ଛେଲଛେରା ନେ ଦୋ ବେଲେ ମୁଇଁ ବହୁକେ ଛେଲଛେରା ମାଗମି। ବହୁ, ଏ ବହୁ, କେଡ଼େ ଛାଡ଼ି ଗଲ, ଛାଡ଼ି ଗଲ ଗୋ, ସୁନା ବହୁ ଗୋ ମୋର। ତୁଇ ଛେରଛେରା ଦେବୁ କି ନି କହ ବୋ? ଦେ ଛେରଛେରା। କାଣା ଧମକି ଛେରଛେରା ମାଗୁଛ ବୋ? ଦାଦାଗିରି କରୁଛ କି ଦବଙ୍ଗଗିରି କରୁଛ ତୁମେ? ଦେ ବୋ ଦଦା, ଛେଲଛେରା ଦେ, କେଭେ ତ ଜରିଟେ ମଗାତୁ ବୋ ଦଦା। ହଁ ବୋ, ମୁଇଁ ତ ମଦ ଦୁକାନ ଖୋଲିଛେଁ। ଖାଲି ତ ଜରି ମଗେଇ ନଥିଲି। କାଲି ଜରି ପିଇଥିଲୁ କି ନି ତୁଇ? ପିଇଥିଲି, କାଲି ତାର ବାର୍ଥଡେ ଥିଲା ଯେ, ଇ ମଗେଇଥିଲା। ଆର୍ ପରଦିନ? ମୋର୍ ସଢୁ ହେଇଥିଲେ, ମୋର୍ ସଢୁ ଇହା ଫୁଲ ସାଇଜ୍ ଆନିଥିଲେ ଇଂଲିଶ, ବୟାନୁ ବସିକିରି ଦୁଇ ସଢୁ। ଆର୍ ତାର ଆର ଦିନେ କେନ୍ତା କରବୁ? ଗାଡ଼ି ମାନକେ ଛେକବୁ ବୋ, ଗୁଟେ ଗାଡ଼ି ଥି ଦୁଇଟା ଜରି। ନାଇଁ ବୋ, ଯୁଡ଼େ ନେଇ ଯାନ, ଗୁଟେ ମାମା, ଗୁଟେ। ଗୁଟେ ଦେବେ। ତମର ତ ମତୁଆଲ ମାନଙ୍କର ଧନ୍ଦା ବୋ। ତିହାର ବାହାରଟା ଆସିଗଲା ଖାଲି, ସେ ବାହାନା ବନଉଛ ଖାଲି, ମଦ ପିଆ ଖାଲି ମାଗବ। ଏ ତିହାର ବାହାର ପରେ ପିଆ ଖିଆ ଲାଗି ବୋ। ଆଉ କାଏଁଥି ଲାଗି ତିହାର ବାରେ? କାଁ ବୋଲଛୁ ବୋ? ଓଏ, ଆଉ କାଏଁଥି ତୋର ତିହାର ହେ? ମଦ ପାନ ସିଗାରେଟ ଫଗାରେଟ ଟିକେ କରବାର୍ ଲାଗି ତିହାର ହେ। ଏ ଦଦା, 100 ଟଙ୍କା ନାଇଁ ଦେଲେ ଗୋ, 100 ଟଙ୍କା ନାଇଁ ଦେଲେ, 100 ଟଙ୍କା ନାଇଁ ଦେଲେ ଗୋ, 100 ଟଙ୍କା ନାଇଁ ଦେଲେ, ଆମେ ନେଇ ଯାଉନ ଦଦା, ନେଇ ଯାଉନ। ଏ ଆମର ତିହାର ପରବ ଗଲାର ହାର। ତୁଇ ଦଦାନ ଧରିକିରି ଆଇବୁ ବୋ, ମୁଇଁ ବନ୍ଦକେ ଯାଉଛେଁ। ପଲ ତମେ, ଜଲଦି ପଲ ତମେ। ମୁଇଁ ଯାଉଛେଁ ବନ୍ଦକେ ବୋ। ପଲ। ବଡ଼ଖା କହି କରି ଗଲାନ। 100 ଟଙ୍କା ମାଗି କରି ଆନବୁ। ନାଇଁ ଦେବୁ ବୋଲେ ମତେ ଭାବବା ଯେ ପଇସା ହିଁ ଆନିକରି ଖାଇ ଦେଇଛେ। ଆର୍ ତୁଇ ମତେ ଠକୁଛୁ ବୋଲି କହବା। 100 ଟଙ୍କା ଦେ, ନାଇଲେ ଏଇନ ବସଲି। ବସିଥା, କେତେ ଦିନ ବସବୁ ଯେ? ଅନଶନ କରୁଥା। ହ୍ୟାପି ପୁଷ୍ପୁନି। ବସ୍, ବସ୍, ବସ୍। କାଁ ହେଲା ଭାଇଆ? ସକାଲୁ ମତୁଆଲ ମାନେ ଆସିକରି ଛେରଛେରା ଛେରଛେରା ନାଁରେ ମୋର୍ ଦିମାଗ ଖରାପ କରିଦେଲେନ। ପୁରା ଜମାନା ଖରାପ ହେ ପୁରା। ଆରେ ବାବୁ। ଏ କକା ଜୁହାର। କକା ଜୁହାର, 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 କକା ଜୁହାର, ଜୁହାର, ଜୁହାର। ଜୁହାର କକା, ଜୁହାର। ଏନୁ ନି। କକା ଜୁହାର। ଆମର ଚକି ଆନ ରେ। କକା ଆଇଲେ ନ। କକା। ଚକି ଆନ, ଚକି ଆନ। ଇଏ ନନି ଏଡ଼କି ହେଇଗଲା ନ ମୋର୍ ନାତେନ୍। ଏ ବା। ଆଉ ଭଲ୍ ପଢ଼ାପଢ଼ି ଚାଲିଛେ? ହଁ, ଠିକ୍ ଅଛି। ବସୁନ୍, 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 ବସୁନ୍। ବସୁନ୍, ବସୁନ୍। ବସ। ହଁ କାକା। ଏଇ ସବୁ କାଣା ଚାଲିଛେ ବୋ? ଛେରଛେରା ମାଗିଛନ୍ କାକା ଏଟା। ଛେରଛେରା ମାଗୁଛନ୍? ଛେରଛେରା? ଏନ୍ତା ଗୁଟେ ଛେରଛେରା ମଗା ଯାଏସି? ସଂସାର ବୁଡ଼େଇ ଦେଲେନ ଇ ଶ୍ୱଶୁରେ। ଇହାଦେ ଏନ୍ତା ଛେରଛେରା ମାଗୁଛନ୍ କକା। ଜମାନା ବଦଲି ଗଲାନ, ଛେରଛେରା ମାଗବାର ଷ୍ଟାଇଲ୍ ବି ବଦଲି ଗଲାନ କକା। ତୁଇ ମତେ ଜମାନା ଦେଖଉଛୁ? କାଣା ଜମାନା ବଦଲି? ବେଲ୍ ଉଦୁଛେ କି? ବେଲ୍ ବୁଡୁଛେ କି? ତୁଇ ଖାଉଛୁ କି ନି? ଶୋଉଛୁ କି ନି? ତୁଇ ଯେନ୍ ବାଟେ ଖାଉଥିଲୁ, ହେ ମୁହେଁ ତ ଖାଉଛୁ କି ଅଲଗା ବାଟେ ଖାଉଛୁ? କାଁ କର୍ମା କକା, ହେଟାରେ ବଦଲେଇ ହଉଛେ। କାଁ କର୍ମା କକା? କାଣା ତୋର ବୁଆକେ ମାମୁ ବୋଲୁଛୁ କି ନନାକେ ମାଇଁ ବୋଲୁଛୁ? ଜମାନା ବଦଲୁଛେ ପରେ କାକା। ସବୁ ପରବ୍ ତିହାର, ଆମର୍ ପର୍ବପର୍ବାଣୀ ଯେତ୍କି ବି ଅଛେ, ଟୋଟାଲ ସବୁ ବଦଲି ଯାଉଛେ। ହାଇଟେକ୍ ଜମାନା ହେଲା ନା, ବିଦେଶୀ ଲୋକକୁ ସବୁ ଫଲୋ କରୁଛନ୍ ପରେ କାକା। ବିଦେଶୀ ଲୋକକୁ ଫଲୋ କରୁଛନ୍? ଆରେ ମତେ ଦେଖବୁ, 10 ବରଷ ହେଲାନ ବିଦେଶେ ରହୁଛେଁ, ମୁଇଁ କେବେ ହେମାନଙ୍କୁ ଫଲୋ କରିଛେଁ? ଉଲ୍ଟିଆ ଆଜକାଲ ସେମାନେ ଆମକୁ ଫଲୋ କରି ବସଲେନ। ମୁଇଁ ହେନ ରହିକରି କାଣା ତାକର ଇଂଲିଶ ବେଶଭୂଷା ପିନ୍ଧିଛେଁ କି ତାକର ଇଂଲିଶ କହୁଛେଁ? ଦେଖ, ମୁଇଁ ଧୁତି, ଢିଲା ସମ୍ବଲପୁରୀ ଗାମଛା ଆଜ୍ ତକ୍ ପରି ପିନ୍ଧୁଛେଁ ବୋ। ଠିକ୍ କହୁଛ କାକା ତମେ ଯେ 10 ବରଷ ହେଲା ତମେ ବିଦେଶରେ ରହୁଛ, କିନ୍ତୁ ବିଦେଶର କେନ୍ସି ଜିନିଷକେ ତମେ ରେସ୍ପନ୍ସ ନାଇଁ କରି କାକା। ମୁଇଁ ଦେଖୁଛେଁ, ସତ୍ କଥା କହେଲେ ତମେ ସଂସ୍କୃତି ପରମ୍ପରାକେ ବଞ୍ଚେଇକି ରଖିଛ କାକା, ବଞ୍ଚେଇକି ରଖିଛ। ତୋର୍ କାକିର୍ ଦେହେ ବିଗିଡ଼ି ଗଲା ବୋଲି ନୂଆଖାଇକେ ଆମେ ନୂଆଖାଇ ଆସି ନି ପାରଲୁ। ହେଲେ ବଢ଼େ ଆଶ କରି କରି ଗାଁ ଲୋକର୍ ମାନକର୍ ସାଙ୍ଗେ ପୁଷ୍ପିନି ତିହାର୍ ମାନମି ବୋଲିକରି ଆଇଥିଲୁ। ହେଲେ ତମେ ମାନେ ସବୁ ବିଗିଡ଼ି ଦେଇଛ, ସବୁ ବଦଲେଇ ଦେଇଛ। ଆମେ କିଛି ନାଇଁ ବଦଲେଇ କକା, ସବୁ ଅଟୋମେଟିକଲି ବଦଲି ଯାଉଛେ। ଲୋକର୍ ମାନକର୍ ଭାବନା, ଚିନ୍ତାଧାରା, ମନ୍ ସବୁ ଅଟୋମେଟିକଲି ବଦଲି ଯାଉଛେ କକା। ତୋର୍ ଅଜା, ଆମର୍ ପୁରଖା, ଗଅଁତିଆ, ବୁଝଲୁ କି ନି? ସବୁ ନୂଆଖାଇକେ ଗାଁ ଜାକିକେ ଏକେ ସାଙ୍ଗେ ଡାକି କରି ନୂଆଖାଇ ଖୁଆଉଥିଲା। ସଭେ ଇତାକେ ସେତାକେ ଛୋଟ୍ ବଡ଼୍ ସବ୍ ମିଶିକରି ନୂଆଖାଇ ଖାଉଥିଲେ। ଛୋଟ୍ ବଡ଼୍ ସବକୁ, ବଡ଼୍ ମାନେ ସବକୁ ଆଶୀର୍ବାଦ ଦଉଥିଲେ, ଛୋଟ୍ ମାନେ ମୁଡ଼ିଆ ମାରୁଥିଲେ। ଆର୍ ପୁଷ୍ପୁନିକେ ସବୁ ପିଲା ମିଶିକରି ସବୁ ଘରକେ ଯାଇକରି ଛେରଛେରା ମାଗିକରି ପିଠା ପନା ସବକର୍ ଘରୁ ଆନିକରି ଖାଉଥିଲୁ। ଆଉ ଶେଷକେ ଆମର୍ ସବୁ ପିଲାମାନେ ମିଶିକରି ଡଣା ଖେଲୁଥିଲୁ, ବୁଝଲୁ? ମତେ ବି ସୋର୍ ଲାଗ୍ସି କକା। ମୋର୍ ବୁଆ ସାଙ୍ଗେ ତମେ ଡଣା ଖେଲୁଥିଲ। ଡଣା ନାଚକେ ଆଜ୍ ତକ୍ ମୁଇଁ ଭୁଲି ନି ପାରେ କକା। ଇ ଡଣା ନାଚଟା କାଣା କକା? ଇଟା କେନ୍ତା ନାଚ? ଡିଜେ ସାଉଣ୍ଡ ଥି ଯଦି ଡଣା ନାଚ ଯଦି ନାଚି ହେତା ବେଲେ, ଆମେ ନାଚତୁ କକା। ଦେଖୁଛୁ ପିଲା, ଇଟା ନୂଆ ଜମାନାର ଜୁଆନ ପିଲା। ଇଟା ଆମର ଭବିଷ୍ୟତ ପିଢ଼ି। ଛିସ୍। ହଏ ବୋ ପିଲେ, ପୁଷ୍ପୁନି ତିହାର କାଣା କି ଜାନିଛ? ଛେରଛେରା କାଣା କି କହେସନ୍ ଜାନିଛ? କହ ତ। ପୁଷ ମାସର ପୁନି ଦିନେ ପିଠା ପଣା, ଝୁରି ଶିକାର, ଚିକେନ ମଟନ, ହେଟା ତ ପୁଷ୍ପୁନି ଏ କକା। ଆମର୍ ପିଲାମାନେ ଇ ଘର ଘର ବୁଲି ବୁଲି କରି ଯେନ୍ ଖର୍ଚା ବର୍ଚା ମଦ ପାନି ପିଇବାର୍ ଲାଗି ମାଗସୁଁ, ହେଟା ତ ଛେରଛେରା ଏ କକା। ଆମର କାଏଁ ଛେରଛେରା? ଆମେ ତ 12 ମାସି ଛେରଛେରା ମାଗୁଛୁଁ। କାହିଁର୍ ପୁଷ୍ପୁନି, କାହିଁର୍ ନୂଆଖାଇ, ସବୁଦିନ ଛେରଛେରା ମାଗୁଛୁଁ ଆମେ। ଆମରଟା ହେପି ପୁଷ୍ପୁନି, ହେପି ନୂଆଖାଇ, ମଡର୍ନ ଜମାନା ପିଲା। କାଣା କହବ କକା? ଏମାନଙ୍କର ଜମାନା ବଦଲି ଗଲାନ। ଏମାନଙ୍କର କାଁ ଚଲନ କହେବ? ଆଜିର ମଡର୍ନ ପିଲାମାନେ ମାସେ ଆଗନୁ ହେପି ପୁଷ୍ପୁନି, ହେପି ନୂଆଖାଇ କହି ବୁଲୁଛନ୍ ଖାଲି। ଛି। ନୂଆଖାଇ ଜୁହାର, ନୂଆଖାଇର ମୁଡ଼ିଆ ମରାକେ ହେପି ନୂଆଖାଇ, ହେପି ପୁଷ୍ପୁନିକେ ଉତରି ଆସଲନ। ହେପି ନୂଆଖାଇ, ହେପି ପୁଷ୍ପୁନି କହଲେ ନାଇଁ ଯୁଗେ ବେଲ କକା? କାହିଁ ଉଚକି ଉଚକା ହେଇକରି ନି ମରି ଯିବାର ତମେ ମାନେ ରେ? କକା, ଇ ପୁଷ୍ପୁନି ବେଲେ କାଣା? ଇଟା କହନ କକା। ଇ ଛେରଛେରା ଭି କାଣା କେନ୍ଟାକେ କହେସନ୍ କକା? ଟିକେ ବୁଝେଇ କରି କହତ ବୋଲେ ଆମେ ମାନେ ବୁଝତୁ। ନୂଆଖାଇ ଯେନ୍ତା ଆମର୍ ସିଗା ତିହାର୍ ଏ, ହେନ୍ତା ପୁଷ୍ପୁନି ଘାଏ ଆମର୍ ବଢ଼ି ପରବ୍ ଏ। ଚାଷବାସ ସାରିକରି ଚାଷୀ ଯେତେବେଲେ ତାର୍ ଚାଷ୍ ମଡ଼େଇ ମୁଡ଼ା କରି ଘରକେ ଆନସି, ହଲିଆ ଗୁତିଆ ମାନକୁ କୁଲାପରି ନାପି ଦେଇକରି ଯେନ୍ଟା ବି ହେସି ତାର୍ ଖଣ୍ଡେ କପ୍ଟେ ଦେଇକରି ତାକର୍ ଛୁଟି କରିଦେସି। ତେହେରୁ ଯାଏ ଚାଷୀ ହାଏ ହେସି। ଗାଏ ଦାମୁର୍, ଛେଲ୍ ମେଢ଼ି ଚରୁଆ ମାନକୁ ବି ତାକର୍ ବରସ୍ ଜାକିର୍ ହିସାବ କିତାବକେ ଛିଡ଼େଇ ଦେଇକରି ସେମାନକୁ ଘାଏ ଛୁଟି କରିଦିଆ ହେସି। ଆଉ ସଭେ ନିଜର୍ ନିଜର୍ ଘରେ ତେହେରୁ ଆଉ ଉସତ୍ ଆନନ୍ଦ ମନେ ପୁଷ୍ପୁନି ମନାସନ୍। ଆର୍ ଭେଟ୍ ଘାଟ୍ ହେଇକରି ସମସ୍ତେ ଖୁସିରେ ରହେସନ୍। ପୁଷ୍ପୁନି ଦିନେ ନାଚି ଡେଗି କରି ସଭେ ଘର୍ ଘର୍କେ ଯାଇକରି ପିଠା ପନା, ଧାନ୍ ଚଉଲ୍, ପଏସା ପତର୍ ସବୁ ଯାଇକରି ମାଗସନ୍। ଆର୍ ସଭେ ଘାଏ ଖୁସ୍ ହେଇକରି ସବକୁ ଦେସନ୍। ଇଟାକେ ସିନେ କହେସନ୍ ରେ ବାବୁ ଛେରଛେରା। ଛେରଛେରା ମାଗବାର୍ ଥିନ୍ ହଉ କି ଛେରଛେରା ଦେବାର୍ ଥିନ୍ ହଉ, ଇଥିନ୍ ଧନୀ ଗରିବ୍, ଛୋଟ୍ ବଡ଼୍ କିଛି ଭାବ୍ ବିଚାର୍ ନାଇଁ ଥାଏ। ଯେ ବି ଯାହାକେ ମାଗି ପାରଲା, ଖୁସି ଆନନ୍ଦ ଥିନ୍। ହେଲେ କକା, ମୁଇଁ ଛୋଟ୍ ମୁହେଁ ଗୁଟେ ବଡ଼୍ କଥା କହେମି ବୋଲି ଭାବୁଛେଁ କକା। କହ ରେ ବାବୁ, କାଣା କହେମି ବୋଲୁଛୁ ଯେ କହ। ଯେ କକା, ସେ ଦିନ କାଣା ଆର୍ ଫିରି ନି ଆସେ? କାଁ ହେଲା ଯେ ନି ଆଏବା ରେ ବାବୁ? ତମେ ମାନେ ଜୁଆନ୍ ପିଲାମାନେ ଯଦି ଚାହେଁବ ବେଲେ ଫେର୍ ସବୁକେ ତମେ ବଞ୍ଚେଇ ପାରବ। ଆମର୍ କଲା, ସଂସ୍କୃତି, ଭାଷା, ଭୂଷା, ପିନ୍ଧନ୍ ଉଢ଼ନ୍, ତିହାର୍ ପରବ୍ ସବୁକେ ଫେର୍ ଭଲ୍ କରି ବଞ୍ଚେଇ ପାରବ। ଆର୍ ଇ ମଡର୍ନ ଜମାନାର ବିଦେଶୀ ସଂସ୍କୃତି ମୋହ ମାୟାକେ ଛାଡ଼ ରେ ବାବୁମାନେ। ଆମେ ବିଦେଶେ ରହୁଛୁ, ଆର୍ ଆମର୍ ଅଞ୍ଚଳର ଯେତେ ବି ରହୁଛନ୍ ଆମର୍ ଆଖେ ପାଖେ, ସମକୁ ଡାକି କରି ସବୁ ପରବ୍ ମନାସୁଁ ଆମେ। ତିହାର୍ ପରବ୍, ନୂଆଖାଇ ଭେଟ୍ଘାଟ୍ ହଉ କି ପୁଷ୍ପୁନି ହଉ କି ଭାଇଜିତିଆ ହଉ କି ପୋର୍ଜିତିଆ ହଉ, ଗୁଟେ ବି ନାଇଁ ଛାଡ଼ୁ। ଆଉ ଆମର୍ ହେ ପରମ୍ପରାକେ ଆମକୁ ଦେଖିକରି ଆମର୍ ଦେଖା ସୁଖା ହେନର୍ ବିଦେଶୀ ଲୋକମାନେ ବି ଆମର୍ ପରମ୍ପରାକେ ଅପନେଇ ବସଲେ। ଯେ କକା, ପାଏନ୍ ଗୁଟେ ଗୁଟେ ପଡଲାନ ଯେ। ହଏ। ଯାଉନ୍ ନି ଭିତରକେ ଯାଉନ୍, ଟିକେ ବସମା। ଯ, ଯ। ହଁ କକା। ଯ। ଯ, ଯ କକା, ଯ। ଦେଖ ତ କକା, କେଡ଼େ ବଢ଼ିଆ ପୁଷ୍ପୁନି ତିହାର୍ ଥି ଖରା ଟିକେ କରୁଥିଲା, ସାଙ୍ଗେ ସାଙ୍ଗେ ପାଏନ୍ ବରସି ଦେଲା ଯେ। ଇ ଅଦିନିଆ ବର୍ଷା ତ ସବୁ ଖାଏଲା ବୋ। ଚାଷ୍ ବାସ୍ ନୁ ନେଇକିରି ଇ ତିହାର୍ ପରବ୍ କେ ବି ଆଉ ମନେଇ ନି ଦିଏନ ବାଗିର୍ ଲାଗୁଛେ। ଯେ ସେ ଆଉ ଗୁଟେ ପିଲା ଥିଲା ଯେ କାହିଁ ଗଲା ବୋ? ସେ ଖଲାନ ଧାନ୍ ଦିଟା ରଖିଦେଇଛେ କକା। ଆଉ ପାଏନ୍ ତ ପଲେଇ ଆଇଲା, ବୋଇଲେ ହେଥିର୍ ଲାଗି ଦୌଡ଼ି ତେଲ୍ ପଲାଲା ସେ। ଓହୋ। ବୁଝଲ କି ନି କକା? କାଁ ହେଲା? ହେଇ ପିଲାମାନେ ତ ହେନ୍ତା ପିଲାମାନେ। ହଁ। ଆଜି ଆମର ଇ ସଂସ୍କୃତି ପରମ୍ପରାକେ ବରବାଦ କରିନେଇଛନ୍। ତମେ ଦେଖୁଛ ପରେ, ମାସେ ଆଗନୁ ହ୍ୟାପି ପୁଷ୍ପୁନି, ହ୍ୟାପି ନୂଆଖାଇ ଆଡଭାନ୍ସ କହୁଛନ୍। ଓହୋ। ଯେ କକା, ତମେ ବିଦେଶେ ରହିକରି ବି ଆମର ଇ ତିହାର୍, ପରବ୍, ପୁଷ୍ପୁନି, ନୂଆଖାଇ, ଦଶହରା, ରୀତିନୀତିକେ ପୁରା ବଜେଇ କରି ରଖିଛ କକା। ସଂସ୍କୃତି ପରମ୍ପରାକେ ତମେ ମାନି କରି ରଖିଛ। ହେଲେ ଆମେ ଇ ଗାଁ ନ ଥାଇ କରି ବି ଇ ତିହାର୍ ପରବକେ ଆମେ ମାନି ନି ପାରବାର୍। ଇଟା ଗୁଟେ ଆମର ବଡ଼ ଭୁଲ୍ ହେଇଯାଉଛେ କକା। ହେଟା ପରେ ପିଲେ ତମେ ମାନସ, କେତେ ଥର ମୁଇଁ କହିଛେଁ, ସଂସ୍କୃତି ପରମ୍ପରା ବଞ୍ଚେଇକି ରଖମା। ଇ ଛେରଛେରା ନା ଥି ଆମେ ଲୋକମାନକେ ଜୁଲୁମ କରି କରି ପଇସା ମାଗୁଛୁଁ କକା, ଇ ମଦ ଟିକେ ପିଇବାର୍ ଲାଗି। ଆମର ବହୁତ ବଡ଼ା ଭୁଲ କରିଦଉଛୁ କକା ଆମେ। ଆଉ ଏନ୍ତା ଭୁଲ କେଭେ ନାଇଁ କରୁ କକା। ହଁ, ସବୁ ସୁଧୁରି ଯ, ସୁଧରୁଛ? କହିଛୁ ଦାଦା ତୁଇ ବି। ହଇ, କାଁ ହେଲା? ଆଜ୍ ତ ବୁଝି ପାରିଛ? ହଁ କକା। ହେଁ? ହଁ। ଆଜ୍ ଠାନୁ ବି ଯଦି ଆମେ ଚାହେମା, ବେଲେ ଆମର୍ ସଂସ୍କୃତି ପରମ୍ପରାକେ ଫେର୍ ଘାଏ ବଞ୍ଚେଇ ପାରମା। ହଁ କକା। ଆଲେ ଦୁଲେ ଆଗୋ ଯେନ୍ତା ଆମର୍ ପୂର୍ବ ପୁରୁଷ ମାନେ ଯେନ୍ତା ବନଉଥିଲେ, ମନଉଥିଲେ ଇ ତିହାର୍ ପରବକେ, ଆମେ ହେନ୍ତା କରି ଉତ୍ସବ ଆନନ୍ଦ ଥିନ୍ କେନ୍ତା ମନାମା, ହେଟାକେ ଚିନ୍ତା କର୍ମା। ଆମର୍ ସଂସ୍କୃତି, ପରମ୍ପରା, ଆମର୍ ତିହାର୍ ପରବ୍, ଆମର୍ ପିନ୍ଧନ୍ ଉଢ଼ନ୍, ଇ ସବୁ ତ ଆମର୍ ଗରବ୍ ହେ। ଇ ସବୁ ହିଁ ଆମର୍ ପରିଚୟ। ଆଉ ଇ ସବୁକେ ବଞ୍ଚେଇ ରଖବାର୍ ଲାଗି ଆମକୁ ସବୁ ହିସାବେ ଚେଷ୍ଟା କରବାର୍ କଥା। ଆମର୍ ପହେଲା କର୍ତ୍ତବ୍ୟ ହେବାର୍ କଥା ଇ ସବୁକେ ବଞ୍ଚାବାର୍ ଲାଗି। ଠିକ୍ କହୁଛ କକା, ଆମେ ତ ଆମର୍ ଗାଁ ନୁ ଆରମ୍ଭ କରମୁ, ମୂଲ୍ କରମୁ ଏଥର। ଆଉ ଗାଁ ଗାଁ ବୁଲି କରି କକା, ସବୁ ପିଲାମାନକେ ଏକଜୁଟ କରି କରି ସବକେ କହମୁ, ଆଉ ସବେ ସାଙ୍ଗେ ତିହାର ମାନମୁ। ବହୁତ ବଢ଼ିଆ ହେବା, ଠିକ୍ କହୁଛ ପିଲେ। ହେନ୍ତା କରୁନ୍। ଯା ତ ରେ ବାବୁ, ସେ ଆମର ବଜା ବାଲେ ରେଡି ହେଲେ ଦେଖବୁ ଟା। ହଁ ଦାଦା। ଆଏଜ୍ ମତେ ଗୁର୍ଦୁଟେ ଖୁସ୍ ଲାଗୁଛେ। କେତନି କେତେ ଉସତ୍ ଲାଗୁଛେ ବୋ। ଆମର୍ ଇ ପରମ୍ପରାକେ ଆମେ ଯେନ୍ ବଚେଇ କରି ରଖି ପାରଲା, ହେଁ? ଇ ଆମର୍ ସଂସ୍କୃତିର୍ ବଜା ଗଜାକେ ତମେ ମାନେ ବି ଯେନ୍ ହିସାବେ ବଚେଇ ରଖିଛ, ହେଟାକେ ଦେଖିକରି ମୁଇଁ ବଡ଼ା ଖୁସ୍ ହେଇଗଲି ବୋ। ଯାହା କକା, ଇ ପିଲାମାନେ ସବେ ଶିକ୍ଷିତ ପିଲାମାନେ, ସବେ ପାଠ ପଢ଼ିଛନ୍, ସବେ ଚାକିରି କରୁଛନ୍। ଫେର୍ ବି ଆମର୍ ସଂସ୍କୃତି ପରମ୍ପରାକେ ବଞ୍ଚାବାର୍ ଲାଗି ପାଞ୍ଚ ରସି ବାଜାକେ, ଗଣା ବାଜାକେ ବଞ୍ଚେଇକରି ରଖିଛନ୍। ଇଥିର୍ ଲାଗି ଆମକୁ ଗରବ ଲାଗ୍ସି। ଆଜି ବି ପିଲାମାନେ ସଚେତନ ହେଇଛନ୍, ତମର୍ ମାନଙ୍କର ଆଶୀର୍ବାଦ, ତମର ସହଯୋଗରେ ସେମାନେ ଆଜି ଇ ବଜାକେ ବଞ୍ଚେଇକରି ରଖିଛନ୍ କକା। ହେଥିର୍ ଲାଗି ଆମକୁ ଖୁସ୍ ଲାଗ୍ସି କକା। ଆମର୍ ତିହାର୍, ଆମର୍ ପରବ୍। ଆମର୍ ଆମର ଗରବ। ସତ୍ କଥା ଏ ତ। ଆଧୁନିକତାର ନାଁରେ କିଛି ଶିକ୍ଷିତ ମୂରୁଖମାନେ ଆମର୍ ପୁରଖା ଅମଲନୁ ଚଲି ଆସୁଥିବାର ପରମ୍ପରାକେ, ରୀତିନୀତିକେ, ଭାଷା ସଂସ୍କୃତିକେ ଭୁଲି ଯାଇକରି ପାଶ୍ଚାତ୍ୟ ସଭ୍ୟତାର ପଛେ ଧଉଁଛନ୍। ଡାଲଖାଇ, ରସରକେଲି, ମାଏଲା ଜଡ଼, ଚୁଟକୁ ଚୁଟା ଲେଖେ ପାରମ୍ପରିକ ଗୀତ୍ ଆରୁ ପାରମ୍ପରିକ ବଜା ଭିତରେ ପାଶ୍ଚାତ୍ୟ ରିମିକ୍ସ ଭରି ଦେଇକରି ଆମର୍ ନିଜତ୍ୱକେ ଭୁଲି ଯାଉଛନ୍। ଆଏଜ୍ ଭି ସମିଆ ଅଛେ, ଯଦି ଆମେ ଆଏଜ୍ ଠାନୁ ସଚେତନ ହେଇକରି ଆମର୍ ଭାଷା ସଂସ୍କୃତି, ତିହାର୍ ପରବ୍, ରୀତିନୀତି, ପିନ୍ଧନ୍ ଉଢ଼ନ୍ ପରମ୍ପରାକେ ବଞ୍ଚେଇକରି ନାଇଁ ରଖମା ବେଲେ ଆଉ କିଛି ବରଷ ପରେ ଆମର୍ ନିଜର୍ ବୋଲିକରି ଆଉ ପରମ୍ପରା ସଂସ୍କୃତି କିଛି ନି ବଞ୍ଚେ। ଆସୁନ୍, ସଭେ ମିଶିକରି ଆମର୍ ଇ ସଂସ୍କୃତି ପରମ୍ପରାକେ ବଞ୍ଚେଇ ରଖବାର୍‌କେ ଚେଷ୍ଟା କର୍ମା। ଆମର୍ ତିହାର୍, ଆମର୍ ପରବ୍, ଆମର୍ ସଂସ୍କୃତି, ଆମର୍ ଗରବ୍।